ମିର୍ଚା, ମିଠା। बन जाएगा सर। और सेठ जी, राम राम। भैया। ତ ୟୁଟ୍ୟୁବ୍‌ର ମୋର୍ ସବୁ ଭିଉଅର୍ ମାନକୁ ମୋର୍ ଜୁହାର। ମୁଇଁ ଆଶିଷ, ସମ୍ବଲପୁରୀ ଏକ୍ସପ୍ଲୋରର ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆପଣମାନକୁ ସବକୁ ମୁଇଁ ସ୍ୱାଗତ କରୁଛେଁ। ସାଙ୍ଗମାନେ, ଆପଣମାନେ ଆଜିର୍ ମୌସମ, ମାନେ କାଣା କହେମି, ଆଜି ବର୍ଷା ହେଇଛେ ଆର୍ ଏନ୍ତା ମାନେ ଜାଡ଼ କରୁଛେ, କୁହନି, ଗୋଡ଼ ହାତ ଥରି ଯାଉଛେ। ଆର୍ ଆଜି ଟିକେ ଚଟପଟା ଖାଇବାକେ ବହୁତ ମନ ଲାଗଲା। ତ ଆଜି ମୁଇଁ ସମ୍ବଲପୁର ଆଇଛେଁ, ସମ୍ବଲପୁରର ଫେମସ୍ ବନାରସ ଝାଲମୁଢ଼ି ଖାଇବାର୍ ଲାଗି। ଆର୍ ଏଛେନ୍ ଆପଣମାନେ ଇନର୍ ଲୋକେସନ୍ ଦେଖି ପାରୁଛନ୍, ଆପଣମାନେ ଦେଖୁନ୍, ମୁଇଁ ଠିକ୍ ରୋଡ ସାଇଡ୍‌ରେ ଅଛେଁ। ଆର୍ ସେ ଫାଲେ ବୁଢ଼ା ରାଜାର ମନ୍ଦିର ଅଛେ। ଆଉ ରୋଡ ସାଇଡ୍‌ରେ ହିଁ ଇମାନଙ୍କର ଇ ଦୁକାନଟା ଲାଗିଛେ। ତ ଆପଣମାନେ ଦେଖୁନ୍, ମାନେ କେନ୍ତା ହିସାବେ ଇଟା ଝାଲମୁଢ଼ିର ଇଟା ଷ୍ଟଲ୍‌ଟେ ଲଗେଇଛନ୍। ସମ୍ବଲପୁରର ପୁରା ଫେମସ୍ ବନାରସ ଝାଲମୁଢ଼ି ଏଇଟା। ଦାଦା ଜୁହାର ଦା। ଦାଦା ଜୁହାର। ଦାଦା, ତମେ ସମ୍ବଲପୁରର? ଇନେ କାଣା ଝାଲମୁଢ଼ି ଖାଇଛ ନା କାଣା ଖାଇଛ ଆଜି? ଚନା ଖାଇଛେ। ଚନା? ବେଲେ ଇମାନଙ୍କର ଟେଷ୍ଟ କେନ୍ତା ଲାଗ୍ସି? ଏକ ନମ୍ବର, ରେଗୁଲାର ହେ। ପୁରା ରେଗୁଲାର। କେଉଁ କେତେ ଦିନ ଖାଇ ଯାଉଛି ଏଟା? 3 ବରଷ ହେଲାନ। 3 ବରଷ। ବେଲେ କାଣା ରେଟ୍ ଆଉ ଟେଷ୍ଟ କ୍ୱାଲିଟି କେନ୍ତା ଲାଗ୍ସି? ଏକ ନମ୍ବର। ଏକ ନମ୍ବର। ତ ଆପଣମାନେ ଦେଖି ପାରୁଛନ୍, ଇନର ଭିଡ଼ ଦେଖ, ପୁରା କେନ୍ତା ଲୋକ୍ ଦେଖ, ଆର୍ ପୁରା ତାଙ୍କର ହାତ ଗୋଡ଼ ଦେଖ, ପୁରା ମେସିନ୍ ଲେଖେ ଚଲୁଛେ, ବିଲକୁଲ ରହେବାର୍ ନାଇଁ। ଦେଖ, କେନ୍ତା ହିସାବେ ତାଙ୍କର ଚଟନି ଫଟନିଟା ସବୁ ଲଗେଇଛନ୍, ଆପଣମାନେ ଦେଖ। ତ ଆପଣମାନେ ଦେଖୁନ୍, ତାଙ୍କର ଦୁକାନର ନାଁ ଇଟା ଏ, ଜୟ ମା ସମଲେଇ ବନାରସୀ ଝାଲମୁଢ଼ି। ତାଙ୍କର ଯଦି କଣ୍ଟାକ୍ଟ ନମ୍ବର ଦରକାର ତ ଇନେ ଅଛେ। ଆର୍ ତାଙ୍କର ଯେନ୍ ମେନୁ ଚାର୍ଟ ଅଛେ, ଆପଣମାନେ ଇନେ ଦେଖି ପାରୁଛନ୍। ଆଉ କାଣା କାଣା ରେଟ୍ ଅଛେ, ଆପଣମାନେ ସବୁ ଦେଖି ପାରୁଛନ୍। ଆଉ ବିହାଘର ଲାଗି ବି ସ୍ପେଶାଲ କଣ୍ଟାକ୍ଟ ଇନେ ନମ୍ବର ଦେଇଛନ୍, ଆପଣମାନେ ଇନେ ଦେଖୁନ୍, ଏଇଟା ନୋଟ୍ କରି ନେବେ। ତ ଯୋଉ ଦେଖମା ଏଛେନ୍ ସେମାନେ କେନ୍ତା ବନଉଛନ୍। ଦା ଜୁହାର ଦା। ତ ଆପଣମାନେ ଦେଖୁନ୍, କେତେ ହେଭି କ୍ୱାଣ୍ଟିଟି ହିସାବେ ବନଉଛନ୍, ଠୁଙ୍ଗା ଭରି ଭରି ଦଉଛନ୍। ଏଇ ଗୁଟେ ଠୁଙ୍ଗାକୁ ଦା କେତେ? 20? 20। 20 ଟଙ୍କା ନାଇଁ? ତ କେଡ଼େ ବଡ଼ ଠୁଙ୍ଗା ଆପଣମାନେ ଦେଖିଲେ, ସେଟାକେ 20 ଟଙ୍କା। ଆର୍ ଆପଣମାନେ ଇମାନଙ୍କର ଚଟନି ଦେଖୁନ୍, କେତେ ପ୍ରକାର ଚଟନି, ଆର୍ ଯେନ୍ତା ବଲବେ ହେନ୍ତା ବନେଇକିରି ଦେବେ। ତାର୍ ଅଲଗା ଅଲଗା ରେଟ୍ ସବୁ ଅଛେ। ଆର୍ କାଣା କାଣା ସବୁ ମିଶଉଛନ୍, ଆପଣମାନେ ସବୁ ଦେଖି ପାରୁଛନ୍। ତ ସାଙ୍ଗମାନେ ଦେଖ, ଏଛେନ୍ ଇମାନେ କେନ୍ତା ମୁଢ଼ି ବନାବେ, ଆପଣମାନେ ଦେଖୁଥାଉନ୍। ତ କାଣା କାଣା ପକଉଛନ୍ ଆପଣମାନେ ଦେଖ। मीठा रहेगा भैया, मसला। ୱାଓ, କେତେ ପ୍ରକାର ଚଟନି ଇଟା, କାଁ କାଁ ମସଲା ମାନେ ଦଉଛନ୍ ଦେଖ, କେତେ ସ୍ପାଇସି ବନଉଛନ୍। ସମ୍ବଲପୁରରେ ଆର୍ କାହିଁ ନାଇଁ ପାଉନା ଏନ୍ତା ଝାଲମୁଢ଼ି। ଆରେ ଭାଇ। हमारा सीक्रेट वाला तेल है। ये तेल कहीं नहीं मिलेगा संभल। ये मुड़ी। ତ ଇଟା ମାନେ ନୁନ୍ ମିର୍ଚା କେନ୍ତା ଅଛେ, ହେଟା ଟେଷ୍ଟ କରବାର୍ ଲାଗି ଦଉଛନ୍। ଠିକ୍, ଠିକ୍। କେନ୍ତା ନୁନ୍ ମିର୍ଚା ଠିକ୍ ଲାଗିଛେ? ଠିକ୍ ଲାଗିଛେ, ଠିକ୍ ଲାଗିଛେ। ଏଟା ସ୍ପେଶାଲ ମିର୍ଚା। ଆରେ ଭାଇ, ସ୍ପେଶାଲ ମିର୍ଚା। ମାନେ ଯେ ଜହ ମିର୍ଚା ଖାଇବ ତାକେ ସ୍ପେଶାଲ ମିର୍ଚା। ତ ଇଟା ତାଙ୍କର ସ୍ପେଶାଲ ମିର୍ଚା, ଇଟା କେନ୍ତା ହିସାବେ ବନେଇଛନ୍ ଦେଖ। ଘାଁକେ ଛନକେ ପୁରା ସେ ତାଙ୍କର ସେ ଟିନ୍ ଡବା ଖାଲି ହେଇଯାଉଛେ। ବସ୍ତାର ବାଟି ଇଟା ଖାଲି ଉଲଚୁଛନ୍ ଖାଲି। ଦାଦା, ତମର ନାଁ ଟିକେ, ଲୋକେସନ ଟିକେ ବତେଇ ଦେବ, ଯେନ୍ତା ଲୋକ୍ ପହଞ୍ଚି ପାରବେ। ଏଟା ଲୋକେସନ ବୁଢ଼ା ରାଜା, ସମ୍ବଲପୁର। ଆଉ ତମର ନାଁ ଟିକେ ବତାଅ ଟିକେ। ନାମ ନୀରଜ ପାଣ୍ଡେ। ହଁ, ହଁ, ଠିକ୍। ଦାଦା, ତମର ଟାଇମିଂ କାଣା ଇନ? ଟାଇମିଂ ସୁବହ 9, ସକାଲୁ 9, ହଁ, ରାତି 11। ଏକ ନମ୍ବର, ଏକ ନମ୍ବର। ତ ସାଙ୍ଗମାନେ ଦେଖ, କେଡ଼େ ବଡ଼ ଠୁଙ୍ଗାରେ ଇଟା ଦେଇଛନ୍, ମାନେ ବହୁତ ହେଭି କ୍ୱାଣ୍ଟିଟି ହେ, ମାତ୍ର 20 ଟଙ୍କା। ଆର୍ ଦେଖବାକେ ବହୁତ ବଢ଼ିଆ ଲାଗୁଛେ, ଯୋଉ ଟେଷ୍ଟ କର୍ମା। ମୋର୍ ସାଙ୍ଗେ ତ କିଏ ନାଇନ, ମାନେ କେନ୍ତା ହେଲେ ଖାଇମି, ଏନ୍ତେ ନ ଖାଇସି। ମାନେ କାଣା କହେମି, ଏତ୍କି ବଢ଼ିଆ ଲାଗୁଛେ, ମାନେ ହାଲକା ଖଟା ମିଠା ଆର୍ ଫୁଲ୍ ସ୍ପାଇସି ହେଇଛେ। ଏନ୍ତା ଟେଷ୍ଟ ମୁଇଁ ଆର୍ କେହି ନାଇଁ ଖାଇ, ଇଟା ପହେଲା ସମ୍ବଲପୁରୀ ଆଜି ଖାଉଛେଁ। ହଉ ତ ସାଙ୍ଗମାନେ, ମୁଇଁ ଖାଇଲି, ମତେ ବହୁତ ବଢ଼ିଆ ଲାଗଲା। ଆପଣମାନେ ବି ଦିନେ ଇନେ ଆସୁନ୍ ଆର୍ ଇନର ଝାଲମୁଢ଼ି ଖାଇ ଟେଷ୍ଟ ବି ଦେଖୁନ୍, ଏନ୍ତା ଟେଷ୍ଟ ଆର୍ ସମ୍ବଲପୁରରେ କାହିଁ ନାଇଁ ମିଲେ। ତ ସାଙ୍ଗମାନେ, ଆପଣମାନେ ପ୍ୟାରା ସେ କମେଣ୍ଟ କରି ବତାବେ ଆଜିର ଛୋଟ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗଲା। ଭଲ୍ ଲାଗିଥିବା ବେଲେ ଲାଇକ୍ କରିନେବେ, ଚ୍ୟାନେଲ୍ ଥି ନୂଆ ତ ସବସ୍କ୍ରାଇବ୍ ବି କରିନେବେ, ଆର୍ ତୁମର ସାନ ଭାଇକେ ସପୋର୍ଟ କରବାକେ ବିଲକୁଲ ବି ନାଇଁ ଭୁଲବେ। ହଉ ତ ସାଙ୍ଗମାନେ, ଭେଟ ଘାଟ ହେମା ଆର୍ ଗୁଟେ ନୂଆ ଜବରଦସ୍ତ ଇଣ୍ଟରେଷ୍ଟିଂ ଭ୍ଲଗ ଭିଡିଓ ସାଙ୍ଗେ। Bye bye.